ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ କେନ୍ତା ଅଛନ୍ ଆପଣମାନେ? ଆଉ ସୋଫିଆ ରାନୀ ସମ୍ବଲପୁରୀ ଭ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଆଜ୍ ବନାମା ଆମେ ବ୍ରେଡ୍ ବମ୍। ତ ଚାଲୁଁ ଯାଉଁ କିଚେନ୍‌କେ। ତ ଇହାଦେ ମୋର୍ କଢ଼େଇ ଗରମ ହେଇଗଲାନ, ତେଲ୍ ଦଉଛେଁ ମୁଇଁ। ଇହାଦେ କଢ଼େଇ ଗରମ ହେଇଗଲାନ, ତେଲ୍ ଦଉଛେଁ ମୁଇଁ। ଦେଖି ପାରୁଥିବେ ଆପଣମାନେ, ଟିକେ ହିଟ୍ ହେଇଗଲା। ଏଥି ଦେଇଦେମା ଆମେ କଟା ପିଆଜ୍, ଛୋଟ୍ ଛୋଟ୍ ଗୁଟେ ପିଆଜଟେ ଛୋଟ୍ ଛୋଟ୍ କାଟି ଦେଇଛେଁ। ତ ଇଟାକେ ଦେଇଦେମା, ମାନେ ମସଲାକେ, ମାନେ ଆଲୁ ମସଲାକେ ଭାଜିଦେମା ଟିକେ, ସେ ସିଙ୍ଗଡ଼ା ବନାଲା ଲେଖେ ଭାଜିଦେମା। ତ ଏଇଠି ମୁଇଁ ଦେଇ ଦଉଛେଁ ବାଦାମ, ଆଉ ଏଥି ଦେଇଦେମା ମିଠାଲିମ୍ ପତର୍ ଫିର୍ ଦେମା ଏଥି। ଏଟା ଟିକେ ହେଇଗଲା ପରେ ମିଠାଲିମ୍ ପତର୍ ଦେମା। ଦେଖୁଥିବେ ଆପଣମାନେ, ଏନ୍ତା କରି ଭାଜିଦେବେ। ଏଟା ଗୁଟେ ନୂଆ ରେସିପି, ମୋର୍ ହଜବେଣ୍ଡରୁ ଶିଖିଛେଁ ମୁଇଁ, ତାପନେ ବନାସନ୍ ଏନ୍ତା। ମୁଇଁ ଯେତ୍କି ବେଲେ ବାହା ହେଇକିରି ଆଇଲି, କିଛି ନି ଜାନିଥିଲି ରନ୍ଧା ବଢ଼ାର, ତାପନେ ସବୁ ଏଟା ମତେ ବତେଇ ଦେଇଛନ୍। ତ ଇହାଦେ ଏଇଟା ଦେଇଦେଲି ମିଠାଲିମ୍ ପତର୍। ମିଠାଲିମ୍ ପତର୍‌କେ ଆମର୍ ବାରି ଆଡ଼େ ଅଛେ, ଆନିକିରି ଏଟା ଧୁଇକିରି ଛୋଟ୍ ଛୋଟ୍ କାଟି ଦେଇଛେଁ ଟିକେ। ଛୋଟ୍ ଛୋଟ୍ କାଟିଦେବେ, ନାହେଲେ ଏଇଥି ଟିକେ ଲମ୍ବା ଲମ୍ବା ହେଲେ ଟିକେ ଭଲ୍ ନାଇଁ ଲାଗେ। ଛୋଟ୍ ଛୋଟ୍ କରି କାଟିଦେବେ। ଇହାଦେ ପିଆଜଟା ମୋର୍ ସିଝିଗଲାନ, ବେଶୀ ଲାଲ୍ ନାଇଁ କରବେ ପିଆଜକେ। ଏଇଥି ଦେଇଦେବେ ହଲ୍ଦି, ହଲ୍ଦି ଦେଇଦେବେ ଚାମୁଚେ, ଆଉ ଏଇଟା କଲର୍ ମିର୍ଚା ଦେଇଦେମି ମୁଇଁ ଚାମୁଚେ। ଦେଖୁନ୍ ଆପଣମାନେ, ଯଦି ଆପଣମାନେ ଇ ରେସିପି ବିଷୟରେ ଜାନିଛନ୍ ବେଲେ କମେଣ୍ଟରେ ବତାବେ ପ୍ଲିଜ୍, ଆଉ କେନ୍ତା ବନାସନ୍ ଯେ ଫିର୍ ବତାବେ। ଏଇଥି ଦେଇ ଦଉଛେଁ ମୁଇଁ ଟିକେ ତରକାରୀ ମସଲା, ଗୁଣ୍ଡା ମସଲା, ଜିରା ଗୁଣ୍ଡା, ଧନିଆ ଗୁଣ୍ଡା ଫିର୍ ଦେଇପାରବେ, କିନ୍ତୁ ମୁଇଁ ନାଇଁ ଦେବାର୍ ଏଥି, ହେତ୍କି ନି ଜରୁରୀ ନୁହେଁ। ମୁଇଁ ତରକାରୀ ମସଲା ଦେଇ ଦଉଛେଁ, ସେଥିର୍ଲାଗି ନାଇଁ ଦେବାର୍। ଦେଖିପାରୁଥିବେ ଆପଣମାନେ, ଇହାଦେ ମାନେ ଆଲୁକେ ଦେଇଦେବି। ଆଲୁକେ ଟିକେ କେଚିକିରି ରଖିଦେଇଥିଲି, ସିଝେଇକରି କେଚିକି ରଖିଦେଇଥିଲି। ଦେଖିପାରୁଥିବେ ଆପଣମାନେ, ଦୁଇଟାରୁ ତିନିଟା ଆଲୁ ଅଛେ ମିଡ଼ିୟମ୍ ସାଇଜ୍‌ର, ବେଶୀ ନାଇଁନ। ଆଉ ଏଇଟା ଭଲ୍ କରି ଟିକେ ଘାଣ୍ଟି ଦେବେ, ମିଶେଇ ଦେବେ, ନୁନ୍ ଦେବେ, ମାନେ ସ୍ୱାଦ ଅନୁସାରେ ନୁନ୍ ଦେବେ, ଆପଣଙ୍କର ହିସାବରେ କେନ୍ତା ବତରେ ବନାବେ ଯେ। ଦେଖିପାରୁଥିବେ ଆପଣମାନେ କେନ୍ତା ବନାସନ୍ ଯେ। ପ୍ଲିଜ୍, ଆଉ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଫିର୍ ବତାବେ, ମତେ ସପୋର୍ଟ କରୁନ୍ ପ୍ଲିଜ୍। ଆଉ ଇହାଦେ ଇଟା ବ୍ରେଡ଼୍‌କେ ଆମେ ବାହାର କର୍ମା, ବ୍ରେଡ଼୍ ବାହାର କର୍ମା। ଇଟା ଆମେ ବ୍ରେଡ଼୍‌ର ସେ ସାଇଡ଼୍ ସାଇଡ଼୍ ଟିକେ ପୁଢ଼ା ପୁଢ଼ା ନି ଥିସି, ସେଟାକେ କାଟିଦେମା ଟିକେ, ସାଇଡ଼୍ ସାଇଡ଼୍ କାଟିଦେମା। ହେଟା ଯଦି ରହିଗଲା କଲେ ଏନ୍ତା ଗୋଲ୍ କରବାର୍ ବେଲେ ନି ହଏ ଭଲ୍ କରି। ତ ଦେଖିପାରୁଥିବେ ଆପଣମାନେ, ଇଟା ଆମେ ସାଇଜ୍ ସାଇଜ୍ କରି ବ୍ରେଡ଼୍ ମାନକେ କାଟି ଦଉଛୁଁ। ଦେଖୁନ୍, ଏନ୍ତା କରି ଆପଣମାନେ ବି ଫିର୍ କାଟିଦେବେ। ଆଉ ହେ ଯେନ୍ ସାଇଜ୍ ସାଇଜ୍ କଲିଆ କଲିଆ, ହେଟା ଗୁଟେ ତରକାରୀ ବନେଇଥିଲୁ, ଭଲ୍ ଲାଗୁଥିଲା। ମୁଇଁ ଦେଖାବି କହିଲି, ଆଉ ଦେଖେଇ ନାଇଁ ପାରିଲି। ତ ଇହାଦେ ଇଟା ବ୍ରେଡ଼୍‌କେ ଟିକେ ପାଏନ୍ ଥି ବୁଥି ଦେବେ ଜଷ୍ଟ। ଇଟା ମୋର୍ ହଜବେଣ୍ଡ ଆଉ ଭାଞ୍ଜି ବନଉଛନ୍, ଭାଞ୍ଜି ବନଉଛନ୍ ଆଲୁର ଲଡୁ ଗୋଲ୍ ଗୋଲ୍, ଆଉ ମୋର୍ ହଜବେଣ୍ଡ ଇଟା ହେଟା ବ୍ରେଡ଼୍ ବମ୍ ବନଉଛନ୍। ଦେଖୁନ୍, ଇହାଦେ ହେନ୍ତା ଚିପି ଦେବେ ସେ ବ୍ରେଡ଼୍‌କେ, ଆଉ ମଝାଥି ଆଲୁକେ ଦେଇଦେବେ, ଆଉ ଏନ୍ତା ଚାରି ପାଖେ ଇଏ କରିକିରି ଗୋଲ୍ କରିଦେବେ। ସେଟା କେତେ ପ୍ୟାର୍ ସେ କରି ଲାଗ୍ବା, ଦେଖୁଥିବେ ଆପଣମାନେ। ଏନ୍ତା ପ୍ୟାର୍ ସେ କରବେ ଆପଣମାନେ, ଫିର୍ ବଢ଼ିଆ ଲାଗ୍ବା ଖାଏବାର୍ ଲାଗି, ଫିର୍ ବଢ଼ିଆ ଲାଗ୍ସି, ଆଉ ବନାବାର୍ ଲାଗି ଫିର୍ ବଢ଼ିଆ ଲାଗ୍ସି ଇଟା। ତ ଦେଖୁଥିବେ, ଖାଏବାର୍ ଲାଗି ତ ପୁରା ଝଟକେ ସରିଯିବା, କିନ୍ତୁ ବନାବାର୍ ଟିକେ ବୁତା ଏ, କାଁ କର୍ମା କହ, ଟେଷ୍ଟ ଲାଗ୍ସି। ତ ଇହାଦେ ଏନ୍ତା ବନାବେ ଆପଣମାନେ ପ୍ଲିଜ୍। ଦେଖୁନ୍, ମୋର୍ ହଜବେଣ୍ଡ ମୋର୍ ହେଲ୍ପ କରୁଛନ୍, ବନଉଛନ୍ ବ୍ରେଡ଼୍ ବମ୍। ଦେଖୁନ୍, କେତେ ପ୍ୟାର୍ ସେ ବନଉଛନ୍। ପ୍ଲିଜ୍, ଆପଣମାନେ ଯଦି ଏନ୍ତାଟା ବନାସନ୍ ବେଲେ କମେଣ୍ଟରେ ବତାବେ, ଆଉ ଏନ୍ତାଟା ଘାଏ ବନେଇକିରି ଖାଇ ଦେଖବେ। ଯଦି ନି ବନାନ୍ ବେଲେ ଟିକେ ଭିଜେଇ ଦେବେ, ଚିପି ଦେବେ ତାର୍ ପାଏନ୍‌କେ ଟିକେ, ଆଉ ହେ ଆଲୁର ଗୋଲ୍ ଗୋଲ୍‌କେ ଟିକେ ଛୋଟ୍ ଛୋଟ୍ କରବେ। ମୁଇଁ ଯେନ୍ତା ବନାବେ, ଟିକେ ନଏଜ୍ ଆସୁଥିବା, ସେ ଛୁଆମାନେ କିଲ୍ଲା ହଉଛନ୍, ସେଥିର୍ଲାଗି ମାଫ୍ କରବେ ଆପଣମାନେ। ଦେଖୁନ୍, ଇହାଦେ ମୋର୍ କଢ଼େଇ ଫେର୍ ଗରମ୍ ହେଇଗଲାନ। ପୁରା ହିଟ୍ ନାଇଁ କରବେ, ଟିକେ ମିଡ଼ିୟମ୍ ଥି କରବେ, ନାହେଲେ ସାଙ୍ଗେ ସାଙ୍ଗେ ଲାଲ୍ ହେଇଯିବା। ତ ହିଟ୍ ହେଇଯାଇଥିଲା ବେଲେ ମୋର୍ ହଜବେଣ୍ଡ ହେଟା ଟିକେ କମ୍ କରିଦେଲେ, ଆଉ ହେଟା ଲଗେଇ ଦଉଛନ୍। ଦେଖୁନ୍, ଏନ୍ତା ଲଗାବେ ଗୁଟେ ଯୁଡ଼େ, ଆପଣଙ୍କର ହିସାବ୍ ଥି ଲଗାବେ ସେଟା। ଦେଖୁନ୍, ଟିକେ ଜଷ୍ଟ ଲାଲ୍ ହେବା, ଏଟା ବ୍ରାଉନ୍ କଲର୍ ହେବା ବେଲେ ଆପଣମାନେ ଏଟାକେ ଅଲଗାବେ। ଦେଖିପାରୁଥିବେ ଆପଣମାନେ, ବଢ଼ିଆ କରି ଏଟା ହେଇଯିବା ଆଉ ଅଲଗାବେ ଆପଣମାନେ। ସେ ଅଙ୍କିତ ଝଗଡ଼ା ହଉଛେ। ଇହାଦେ ହେଇଗଲା ମୋର୍ ବ୍ରେଡ଼୍ ବମ୍। ଦେଖୁନ୍, ଏନ୍ତା କରିକିରି ସବୁକେ ଆପଣମାନେ ଲଗାବେ, ଛାନବେ। ଏଇଟା ଟମାଟର ଆଉ ଚିଲି ସସ୍‌ରେ ଖାଇବେ, ମସ୍ତ ଲାଗ୍ସି ବଢ଼ିଆ କରି। ଦେଖୁନ୍, ଆପଣ ସେ ଭାଞ୍ଜି ଡେକୋରେଟ୍ କରିଦେଇଛନ୍ ବଢ଼ିଆ କରି, ବଢ଼ିଆ ଦିଶୁଛେ। ଦେଖୁନ୍ ଆପଣମାନେ, ଆଉ ଖାଇ ପକଉନ୍ ଟିକେ, ଭଲ୍ ଲାଗ୍ବା। ଆଉ ଭଲ୍ ଲାଗଲେ କମେଣ୍ଟରେ ବତାବେ ପ୍ଲିଜ୍, ଆଉ ମୋର୍ ଭିଡ଼ିଓ ଦେଖବେ। ଆଉ ଏନ୍ତା ବନେଇକିରି ଖାଇବା ଜରୁର୍ ଟ୍ରାଏ କରବେ, ବେଶୀ କିଛି କଚକଚ ନାଇଁ ଲାଗେ ଫିର୍। ଆଉ ଏଇଟା ଆମେ ସମସ୍ତେ ମିଶିକିରି ଖାଉଛୁଁ। ଦେଖୁନ୍, ଇଟା ଦୁଇଟା ମୋର୍ ହଜବେଣ୍ଡ, ଛୁଆମାନେ, ଭାଞ୍ଜି, ମୁଇଁ ସମସ୍ତେ ବସିକିରି ଖାଉଛୁଁ। ମୁଇଁ ଭିଡ଼ିଓ ସୁଟିଂ କରୁଛେଁ। ତ ଦେଖୁନ୍, ଅଙ୍କିତ ମତେ ଖୁଏଇ ଦଉଛେ। ତ ମୁଇଁ ହେଲେ ଅଙ୍କିତ୍‌କେ ଗୁଟେ, ମତେ ଗୁଟେ ଖୁଏଇ ଦିଅ କହେଲା ବେଲେ ସେ ମୁଇଁ ଗୁଟେ ଖୁଏଇ ଦଉଛେଁ ତାକେ। ଦେଖିପାରୁଥିବେ, ଏନ୍ତା କରି ଆମେ ଖାଉଛୁଁ। ଆଉ କେନ୍ତା ଲାଗୁଛେ ମୋର୍ ଭିଡ଼ିଓ ଯେ ପ୍ଲିଜ୍ ବତାବେ, ଆଉ କିଛି ଭୁଲ୍ ଭାଲ୍ ଥିଲେ ହେଲେ ବତାବେ ମତେ ଆପଣମାନେ। ପ୍ଲିଜ୍ ଏନ୍ତା ବନେଇକିରି ଖାଇ ଦେଖବେ, ବଢ଼ିଆ ଲାଗ୍ସି, ଟେଷ୍ଟ ଲାଗ୍ସି। ଆମେ ମୁଢ଼ି ଆଉ ହେ ବ୍ରେଡ୍ ବମ୍ ଖାଉଛୁ, ସମସ୍ତେ ଖାଇ ସାରିଦେଲେନ, ଘିର୍ ଘିର୍ ଖାଇ ଦଉଛନ୍ ଦେଖୁନ୍। ଆଉ ଇଟା ଅଙ୍କିତ ମୁଇଁ ସଭି ଖାଉଛୁଁ, ଦେଖିପାରୁଥିବେ ଆପଣମାନେ, ଭଲ୍ ଲାଗୁଛେ ମାନେ। ଆଉ ମୋର୍ ଭିଡିଓ ଦେଖବେ, ଫିର୍ ରଖୁଛେଁ ସେ, ନେକ୍ସଟ ଦେଖା ହେବା ନେକ୍ସଟ ଭିଡିଓରେ। ବାଏ, ଭଲ୍ କରି ଥିବେ। ମୋର୍ ଭିଡିଓ ଦେଖବାର୍ ଲାଗି ଆପଣଙ୍କୁ ଜୁହାର।